ମୋର୍ ଦର୍ଶକ ବନ୍ଧୁ, ଆପଣମାନଙ୍କୁ ମୋର୍ ନମସ୍କାର। ଆଉ ମୁଇଁ ହଲ୍ଦିଖୋଲର ଜଣେ ମାତା, ସେମାନେ ନିଜେ ଚାଲି ନି ପାରବାର୍, ଆର୍ ତାଙ୍କର୍ ବୟସ୍ ବି 70 ବର୍ଷର୍ ଉପରେ ହେବା। ହେଲେ ସେମାନେ କୁସୁମଜୋର ପଞ୍ଚାୟତକେ ଚାଉଲ୍ ଆନି ଆସିଛନ୍। ହେଲେ ସେମାନେ ନମିନି କାହାକେ ଲିଖିତ୍ ଆକାରରେ ଦେବାର୍ କଥା, ଆଉ ସେଲ୍ସମ୍ୟାନ୍ ବି ନିଜେ ଜାଣବାର୍ କଥା। ସେଲ୍ସମ୍ୟାନ୍କେ ମାତା ବି କହିଥିଲେ ଆର୍ ମେମ୍ବର୍କେ ବି କହେଲେ। ମେମ୍ବର୍ ଆମର୍ ମଙ୍ଗଲ ସିଂ ମାଝୀ ହଲ୍ଦିଖୋଲର, ସେମାନେ ତାଙ୍କର୍ ସୁବିଧା କିଛି ନାଇଁ କରବାର୍। ସେମାନେ ବାଧ୍ୟ ହେଇକରି ଆସିକରି ପଞ୍ଚାୟତକେ ଚଉଲ୍ ନେବାର୍ ଲାଗି ଆସିଛନ୍। ଆଉ ସେମାନେ ଚଉଲ୍ ତ ନେଇ ନି ପାରନ୍, ତାଙ୍କର୍ ସାଙ୍ଗେ ତାଙ୍କର୍ ଭଞ୍ଜା ଜଣେ ବି ଆସିଛନ୍। ସେମାନେ ଚଉଲ୍ ଆନି ଆସିଛନ୍। ହେଲେ ମାତା, ତମର୍ ନାଁ କେନେ? ବେଲମତି। ବେଲମତି କେଁଟେ? ମାଝି ଏ। କେନ୍ ଗାଁରେ? ହଲ୍ଦିଖୋଲ। ତମେ କେଁଟା ଲାଗି ଆସୁଛ? ଚଉଲ୍ କାଜେ। ତମର୍ ବୟସ୍ କେତେ ହେଲାନ? କେତେ ହେଲାନ ଯେ ମୁଇଁ ହେଟା ନି ଜାନି। ଭତ୍ତା ପଉଛ? ହଏ। କେତେ ଟଙ୍କା ପଉଛ? ହେ, ସେ ଟଙ୍କା ଯେ 1000 ଥାଏ ନା ଗୋ। 1000? ହଏ। ତମକେ ତ 70 ବର୍ଷ ଉପରେ ହେବା ବୋଲେ ଜଣା ପଡୁଛେ। ଚାଲି ବୁଲି ପାରସ? ନାଇଁ ପାରବାର୍ ଗୁନ୍ ତ। ହଁ। ଖୁବ୍ ଦିନ ଲୋକ ରହେବା, ନା, ନା। ଯେ ଚାଲି ବୁଲି ପାରଲେ ଆର୍ ଏନ୍ତି ଗୋଲ ଗୋଲା ହେସି। ତମେ, ତମର୍ ଯେନ୍ଟା ଚାଉଲ୍ କାର୍ଡ ଅଛେ, ତମର୍ ଚାଉଲ୍ କାର୍ଡରେ ଜଣେ ନମିନି ରଖବାର୍ ଲାଗି କହତ କି ନି? କହେବାର୍ ନାଇଁ, କହେଲେ ହେଲେ କେନ୍ କରିଦେସ କେଁ? ମେମ୍ବରମାନେ। ତମେ କାକାକେ କହିଛ କେଁ? ନି କହେଲେ। କାକାକେ, ମେମ୍ବର, ସରପଞ୍ଚ କି କେନ୍ ସେଲ୍ସମ୍ୟାନ୍ କି କାହାକେ କହିଛ? ନି କହେଲେ କେ। ନି କହବାର୍? ହମନ୍ ରାଇଟ୍ ତରଫରୁ ମୁଁ ଶ୍ରୀ ଭକ୍ତ ଚରଣ ନାଗ, ଜୟ ଭାରତ, ଜୟ ହିନ୍ଦ, ଜୟ ହମନ୍ ରାଇଟ୍।